ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୟ ଜଗନ୍ନାଥ। ଆଉ ଗୁଟେ ନୂଆ ଭିଡିଓରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ନର୍ଲା ବଜାରକି। ହଁ, ଭିଡିଓ ଯଦି ଭଲ୍ ଲାଗବା ବୋଇଲେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ହଁ, ସବସ୍କ୍ରାଇବ୍ କରବା ଲାଗି ନାଇଁ ଭୁଲବ। ଚାଲ, ବିନା ଦେରି କରିକି ବାହାରି ଯିମା ଆମେ ବଜାରକେ, ଆର୍ ବଜାରରେ ଦେଖମା କାଣା କାଣା ରେଟ୍ ଅଛେ ଆର୍ କାଣା କାଣା ଶସ୍ତା ଅଛେ। ଆର୍ ଯେନ୍ଟା ବି ଶସ୍ତା ଥିବା ସେଟା ଧରିକି ପଲେଇ ଆଏମା ଆର୍ ବନାମା ଆମ ଘରେ ଆର୍ ଖାଇଦେମା। ଓକେ, ଚାଲ, let's go. ଗାଡ଼ି ଷ୍ଟାଣ୍ଡ ନେ ଲଗେଇ ଦେନୁ ନା। ଚାଲ, ଏବେ ବଜାର ଭିତରକେ ଯିମା ଆର୍ ଦେଖମା ଯେ କାଣା କାଣା ରେଟ୍ ଅଛେ ଆର୍ କାଣା କାଣା ଶସ୍ତା ଅଛେ। ଭାଇ, ମୁଗଫୁଲି ରେଟ୍ ଏକା 30 ଟଙ୍କା ଅଡ଼ା। ଅଡ଼ା କେତେ ଗୋ? 30 ଟଙ୍କା କେ? ଭାଜି ବିଡ଼ା କେତେ ଲେଖା? 5 ଟଙ୍କା 20। ନେମା କେଁ? ଦିଅ। ଖୁବ୍ ବଡ଼ ବଡ଼ ପତର ଅଛେ ମାତ। ହେଟା ନାଇଁ, ଅଲଗା ଦୁସରାଟା ଦିଅ। 20 ଟଙ୍କା। ଇ ବଜାରରେ ତ ଯାହାଟା ବି ଘିନଲେ ସବୁ ରେଟ୍ ହେଇଯାଇଛେ। କାଁ ଜିନିଷ୍ ବାକି ନାଇଁ ନା, ଯାହାଟା ଘିନଲେ ରେଟ୍। ବାଃ। ଏଟା ଫୁଲକୋବି କେତେ? ଆର୍ ଏଇଟା ପତରକୋବି? 20 ଟଙ୍କା। ଇଟା ଗୁଟେ ନୁ। ଆର୍ ହେଟା ଗୁଟେ ନୁ। ଇ ବଜାରରେ ତ ସବୁ ଜିନିଷ୍ ରେଟ୍ ହେଇଯାଇଛେ। ହୋ, ଆମକେ ତ ମାଛ୍ ନେବାର୍ ଅଛେ, ମାଛ୍ ବାଲା ପାଖ୍କେ ଯିମା। ଦେଖ, ଆମର୍ ନର୍ଲା ବଜାର ଟିକେ ଭଲ୍ କିନା। ତ ଆମର୍ ନର୍ଲା ବଜାର କେତେ ଭିଡ଼୍ ହଉଛେ। ଆଜି ରବିବାର ହେ, ରବିବାର ବଜାର ବସ୍ସି। ଆର୍ ଆଜି ବହୁତ ରେଟ୍ ହେଇଯାଇଛେ ସାମାନ ପତର୍। ଚଲୋ, ଆମକେ ତ କିଛି ଘିନବାର୍ ନାଇଁ ନା, ସିଧା ପଲାମା ମାଛ୍ ବାଲା ପାଖ୍କେ। ଇ ବଡ଼ମାର୍ ଠାନ୍କେ ଯୋଉ ଶୁଖୁଆ ନେମା, ଇ ବଡ଼ମାର୍ ଶୁଖୁଆ ବହୁତ। କେନ୍ଟା କେତେ ଲେଖା ଗୋ? 40। ସବୁ ଜିନିଷ୍ ରେଟ୍ କରିଦିଛ ବଲ ବୁଆ, ଆଜି ଯାହା ଜିନିଷ୍ ବି ଘିନଲେ ବି ରେଟ୍ ହେଇଯାଉଛେ। ଇ ବଜାରରେ ଏନ୍ତା କାଣା ଅଛେ, ସବୁ ଜିନିଷ୍ ବି ରେଟ୍। ଦେଖ, ଯେନ୍ଟା ଭଲ୍ ଲାଗ୍ବା ସେଟା ନା, ମୁଇଁ ତ ଇଟା ପୁଡ଼ାଲେ ଟାନ୍ ନାଇଁ ହୁଏ ତ। ଇଟା? ହଏ, ଗୁଟେ ଗୁଟେ ପୁଡ଼େଇ ଦେଲେ ଟାଇଟ୍ ହେଇଯାଏସି ନି, ପୁରା ହାର୍ଡ ଭାଇ। ନାଇଁ ହୁଏ। ହଁ, ହେଟା ନୁ। ଇଟା 10 ଟଙ୍କାର ଦବ। ଇ ଶୁଖୁଆ ବି 10 ଟଙ୍କାର ଦବ। ଇଟା? ନାଇଁ ଆସେ ଗୋ, 10। କେତେ ଟଙ୍କା ଆସେ? 50, 40 ଆଏବା। ହେନ୍ତା? ହଉ, ଠିକ୍ ଅଛେ, ଠିକ୍ ଅଛେ। ଇଟା ନାଇଁ ଦବ ନା, ହେଟା ଦିଅ ନା ହେନ୍ତା। କୁକୁରା ବି ବିକ୍ରି ହଉଛେ ଆମର୍ ଇ ବଜାରରେ, ଦେଖ। କେତେ ଲେଖା ବୁଆ? କେତେ ଲେଖା? ଏଠି ମାନେ 400। ଆଉର୍ ଗଞ୍ଜା? ଗଞ୍ଜା 450। ମାନେ ଏଇଟା କେଁ? ବାପରେ, ଆଜି ତ ସବୁ ଜିନିଷ୍ ରେଟ୍ ହେଇଯାଇଛେ। ଆଲୁ କିଲୋ କେତେ ଅଛେ? ଓଃ। ହଁ, ହେଟା ଦୁଇଟା ଦିଅ। ଆର୍ ଲାଇଫବୟ ସାବୁନ୍ ଦୁଇଟା। ହେଟା ଦିଅ ନା। ହଁ, ଆଉ ଅଧା କେଜିଆ ସରଫ ପକେଟ୍ ଗୁଟେ ଦିଅ। ହଁ, ହେତ୍କି। ଏବେ ପହଞ୍ଚି ଗନୁ ଆମର୍ ଗାଁ ମାଛ୍ ବାଲା ପାଖ୍କେ। ମାଛ୍ କିଲୋ କେତେ ହେଇଛେ? ଦେଖ ତ, ଗୋଟା ଗୁଟି। ହଁ। କାଟି ଦଉଛେ, ତମେ ନାଇଁ କାଟିଦେଲା, ତାକୁ ଅନ୍ୟ ଲୋକ ନାଇଁ କାଟି ହେଲା। କାଟ ଦେଗା। ହଁ? ତମର ଟଙ୍କା। କାଟିଦେବେ, ଏଇଟା ସରଲା ବେଲେ କାଟିଦେବେ, ହେଲା। ଟିକେ ଛୋଟ ଛୋଟ କରିଦେବ। ଆରେ ହେନ୍ତା ଗୋଲ ଗୋଲ କରିଦେବ ନା, ହେଲା, ହେନ୍ତା ନାଇଁ, ହେନ୍ତା ନାଇଁ, ଗୋଲ ଗୋଲ କରିଦେବ ନା। ହଁ, ନା, ପାତଲ ପାତଲ କରିଦେବ ଆରେ। ନା, ଯାମ, କଡ଼େଇ ନା, ସିଝାମ। ତାୱା ନେ ସିଝା ନାଇଁ। ତାୱା ତେଲ ଚଲୁଛି। ଆଗେ ତେଲ ଚଲୁଥିଲା। ତେଲ ସରେଇ ଆଗେ ଚଲୁଥିଲା। ଏବେ ଲୁହା ଜିନିଷ ଚଲଲା। ଯେତେ ସାନ କରବ ହେତେ ଭଲ ଲାଗବା। ହଏ। ମାଲ ମସଲା ପାନି ଭେଦବା। ଆର୍ ବଡ଼ ପିସ୍ କଲେ ଭଲ ଲାଗବା। ହଏ। ବଜାର କରି ସାରଲା କେ ଆର୍ ଭୋକ୍ ବି ଲାଗଲା ନା, ଏବେ ସିଧା ଘରକେ ଯିମା। କାଁଟା କରାଯିବା। ଚାଲ। ଦେଖାମି। ବେସର ବାଟି ସାରଲେ, ଏବେ ମାଛ୍ ବଛା ବଛି ଚାଲିଛେ। ମାଛ୍ ବାଛି ସାରଲେ କାଣା କରାମା। ନାନୀ ବେସର ବାଟି ସାରଲା କେ ଏବେ ମାଛ୍ ବାଛୁଛନ୍। ମାଛ୍ ବାଛି ସାରଲେ ଆଗକେ କାଣା କରବେ ଯେ ସେଟା ଦେଖାମି। ବାଛିକିନା ଆନିକିନା ଏବେ ମାଛେ ହଲଦୀ ଢାଲୁଛନ୍। ଇଟା ସାନବେ। ସାନ, ସାନ, ଜଲଦି ସାନ। ବାଲ୍ଟି ମାନେ ଅଛେ ଆଗୁ। ଦେଖ କେନ୍ତା ସାନୁଛେ। ହେଇଗଲା। ଆର୍ ଟିକେ ଲଗାବ। ନାଇଁ ଲାଗଲା ଟିକେ। ନୁନ୍ ବି ଟିକେ ଲଗଉଛେ। କାଏଁ ଟେଷ୍ଟ ଟିକେ ମଜା ଲାଗ୍ସି ତ ଭାଜଲେ। ଇଟା ନି ବନେ କରି ବିଲିଛି, କେନ୍ତି ହେବା? ହଁ, ଠିକ୍ ହେବା ନା। କେନ୍ତି ଝର୍। ହେବା କେତ୍କି? ହଁ? ଆର୍ ଦମା କେ ପାଏନ୍? ହେବା ନା। ଆମର୍ ଖାନା ରେଡ଼ି ହେଇଗଲାନା, ଆର୍ ମାଛ୍ ତରକାରୀ ବି ଦେଖବାକେ ତ ବହୁତ ସୁନ୍ଦର ବଢ଼ିଆ ଦିଶୁଛେ। ଖାଇକିନା ଟିକେ ଟେଷ୍ଟ କରି ଦେଖମା କେନ୍ତା ଲାଗ୍ବା ଅଛି। ଦେଖ, କେନ୍ତା ମସ୍ତ ସିଝିଛେ, ବଢ଼ିଆ ହେଇଛେ। ଏକ ନମ୍ବର ହେଇଛେ, ବେଷ୍ଟ ଲାଗୁଛେ। ଆଜିର୍ ଭିଡ଼ିଓ ଏତ୍କି ନା ଥିଲା। ଆର୍ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରିକିନା ଜଣାବ। ଆରୁ ଯଦି ସବ୍ ଭଲ୍ ଲାଗିଛେ ବୋଇଲେ ଲାଇକ୍ ଗୁଟେ କରିଦେବ, ଆରୁ ସବସ୍କ୍ରାଇବ୍ କରବା ଲାଗି ନାଇଁ ଭୁଲବ। ଆର୍ ପୁଣି ଦେଖା ହେମା ଆର୍ ଥରେ ନେକ୍ସଟ ଟାଇମ୍ ନେ, ନେକ୍ସଟ ଭିଡ଼ିଓ ନେ। ଏତ୍କି, ଓକେ, ବାଏ, ଚାଲ, ଟାଟା, ହେଲୋ, ଜୟ ଜଗନ୍ନାଥ।